ତ ଆପଣମାନେ ଦେଖିପାରୁଛନ୍, ଆଜି ଏନ୍ତା ଗୁଟେ ଜାଗାକେ ପହଞ୍ଚି ଯାଇଛୁଁ, ଯେନ ଚାଷବାସ ତ କରାହେଇଛେ, ହେଲେ ସରିଗଲାନ କି କେନ୍ତା ହେ, ସବୁ କିଛି ଆମେ ପଚରାମା ଆଉ ବୁଝମା ଟିକେ। ଆସ। ଆଉ ଆକ୍ଚୁଆଲି ଆମର୍ ଗାଁ ଗହଲିରେ କେନ୍ତା ରହେସୁଁ, ତାମାନେ ଖେତେ ଖଲାରେ ଆପଣମାନେ ଦେଖବାର୍ ଲାଗି ପାଏବେ ଆଜି। ତ ଦେଖି ଦେଖମା, ଛୁଆ ଗୁଟେକେ ଦେଖିପାରୁଛ, ଇ ସବୁ ସିନ୍ ମାନେ ଖାଲି ଆମର ଏନ୍ତା ଗାଁ ଗହଲିରେ ଦେଖବାର୍ ଲାଗି ମିଲସି। କେନ୍ତା ହିସାବର୍ ତାମାନେ ଦେଖିପାରୁଛ, ଭିତରକେ ଟିକେ ପଲେଇ ଆସ। ଦେଖୁଛ କେନ୍ତା ରନ୍ଧା ବଢ଼ା ଚାଲିଛେ, କେନ୍ତା ଗୁଟେ ତାମାନେ ଯେନ୍ତା ଲୋକ୍ ଶୁଇବାର୍ ଲାଗି ଗୁଟେ କେନ୍ତା ପୁଆଲ୍ ଉପରେ ଗୁଟେ କେନ୍ତା କରାହେଇଛେ, ଆପଣମାନେ ବୁଝି ପାରୁଥିବେ, ଦେଖି ପାରୁଥିବେ। ଗୁଟେ ଆମେ ଟିକେ ପଚରେଇ କରି ତାହାକୁ ବୁଝମା ବି ଇହାଦେ, ସେମାନେ କେନ୍ତା କେନ୍ତା ପରିସ୍ଥିତିରେ ରହୁଛନ୍, କାଣା ଇତ୍ୟାଦି। ତ ତମର୍ ନାଁ ଟିକେ କହେବ ଆଉ ଗାଁ ଟିକେ? ସହଦେବ। ସହଦେବ ତମର୍ ନାଁ ଆଉ ଗାଁ? ଗାଁ ହଉଛେ ହନୁପାଲି। ହନୁପାଲି। ହଁ। ତମେ ଚାଷବାସ ପ୍ରତ୍ୟେକ ବର୍ଷ କରସ? ହଁ, ପ୍ରତ୍ୟେକ ବର୍ଷ କରସୁଁ। ଓକେ, ଚାଷବାସରେ ଲାଭ ଲବ୍ଧି କେନ୍ତା ହେସି? ହେନ୍ତା ମିଲସି, କମ୍ ମିଲସି ଟିକେ। ଖାଇ ପିଇକରି ମିଲସି ଏନ୍ତା ଟଙ୍କା 2000, 4000 ମିଲସି, 5000 ଯାଇ ମିଲସି। ହଁ ଯେ, ଯେତେବେଲେ ବି ତୁନ୍ ଶାଗ୍ ବିକିନେସ, ହଁ। ତାମାନେ ଆରାମସେ ଲୋକ୍ ଘିନସନ୍ କି ପଟା ମୂଲା? ନାଇଁ, ମାନେ ନାଇଁ ଆସୁନ୍, କୁଚିଆ ମାନେ ନାଇଁ ଆସୁନ୍। ହଁ, କୁଚିଆକେ ତାମାନେ ଦେସ ତ? ହଁ। ହଁ, ତମର୍ ତାମାନେ ବୋର୍ ଫୋର୍ ଖୁଲିଛ କି କେନ୍ତା? ନାଇଁ, ନାଇଁ, ଆମେ ବୋର୍ ଫୋର୍ ନାଇଁ, ନାଲି ପାଏନ୍, ନାଲି ପାଏନ୍ ବାନ୍ଧିକରି ଆମେ ଚାଷ୍ କରୁ। ହଁ, ତ ଇନ ସବୁ ପରିବାରର ସମସ୍ତେ ରହି ଯାଏସନ ଖେତେ କି କେନ୍ତା? ନାଇଁ, ନାଇଁ, ଘରେ କେ ଯାଏସୁଁ ରାତି। ହଁ। ଯାଏ ଖାଲି ବୁଢ଼ା ବୁଢ଼ୀ ରହେସୁଁ, ଏକଲା ଜଣେ ଯିବା। ହଁ। ରାତି। ବଏଲେ ତମେ କାଁ କାଁ ଚାଷ୍ କରସ? ତମର୍ ପନିପରିବାରେ କାଁ କାଣା? ଏଟା ଆଲୁ କରିଛନ୍, ଉଇଲ୍ ହେଇଛେ। ହଁ। ଆରୁ ପତାଲି, ହଏ। ବାଇଗନ୍, ଏଟା ଚାଷ୍। ଆଉ ବଲଦ୍ ବୁଲଦା ଖେଦା ଖିଦି? ହଁ, କାଣା? ଖେସୁଁ ହୋ, ଗାଦା ଖେସୁଁ, ନି ଖେଦଲେ ଆରୁ ରାତି ପହଞ୍ଚି ପାରମୁ କେଁ? ହଏ। ହଏ। ତ ତମେ ବୋର୍ ଫୋର୍ ଟେ ଆପ୍ଲାଏ ନି କରତ? ଆମର୍ ପିଲା କହେବା ଇଆଡ଼େ। ହଁ। ପଖା ପିଲା ଅଛି। ତ ଦେଖିପାରୁଥିଲେ ଆପଣମାନେ, ତାଙ୍କର୍ ମୁହଁରୁ ସବୁ କଥା ଶୁଣୁଥିଲେ। ତ ବୋର୍ ଫୋର୍ ଟେ ଆକ୍ଚୁଆଲି ନି କରବାର୍ ତା, ନି ହେଲେ ବି ଆର୍ ଭଲ୍ ସେ ଚାଷ୍ ହେଇପାରତା। ତ ଇଟା ଥିଲା ଆମର୍ ଆକ୍ଚୁଆଲି ଗାଁ ଗହଲିର ଗୁଟେ ଛୋଟ୍ ଉଦାହରଣଟେ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍ କେନ୍ତା ହିସାବର୍ ଚାଷ୍ ହେଇଛେ ବି ଟିକେ ଦେଖ। ପଛ୍ ଆଡ଼େ ପାତଲଘଣ୍ଟା ମାନେ ବି ହେଇଛେ। ଗୁଟେ କେନ୍ତା ଜାଗାରେ ଆକ୍ଚୁଆଲି ରହେବାର୍ ଲାଗି ପଡ଼୍ସି ଗୁଟେ ଚାଷୀକେ, ତାମାନେ ଯେନ୍ ସବୁବେଲେ କହେସନ୍ ଯେ ଚାଷବାସ୍, ଚାଷୀ ହିଁ ତାମାନେ ଜୟ ଯବାନ ଜୟ କିଷାନ ବୋଲସନ୍। କିଷାନର ଯଦି ଜୟ ହଉଛେ, କିଷାନ କେନ୍ତା ଅବସ୍ଥାରେ ରହେସି ଖେତେ, ଆପଣମାନେ ଭଲସେ ଦେଖିପାରଲେ। ତ ଇ ଉପରେ ଟିକେ ନିହାତି ଧ୍ୟାନ ଦେବାର୍ କଥା ସମସ୍ତେ। ତ ବେଶୀ କିଛି ନାଇଁ କହେଁ, ଆପଣମାନେ ସବୁ ସଲ୍ଭ କରବାର୍ ଲାଗି ଚେଷ୍ଟା କରୁନ୍। ରହେନି, ଜୁହାର।